ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ନିବେଦିତା ପ୍ରଧାନ ଆପଣମାନଙ୍କୁ ପୁଣି ଥରେ ସ୍ୱାଗତ ଜଣାଉଛେ ଆପଣମାନଙ୍କ ପ୍ରିୟ ଖାଣ୍ଟି ସମ୍ବଲପୁରୀ ବ୍ଲଗ୍‌କେ। ବହୁତ ଦିନୁ ମୁଇଁ ଭାବିଥିଲି କି ଆମେରିକାର ଟାଉନ୍ ହାଉସ୍ ଗୁଟେର ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲି। ତ ଚାଲୁନ୍, ଫାଇନାଲି ଆଜି ସେ ଭିଡ଼ିଓଟା ଦେଖମା। ଆଉ ହଁ, ଯେନ୍ ମାନେ ନା ଏ ବ୍ଲଗ୍‌କେ ଫାର୍ଷ୍ଟ ଟାଇମ୍ ଭିଜିଟ୍ କରିଛନ୍, ମୋର୍ ଚ୍ୟାନେଲ୍‌ଟାକେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବି କ୍ଲିକ୍ କରିଦେବେ, ତାକି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚି ପାରବା। ତାହେଲେ ଚାଲୁନ୍, ଇନର୍ ମଡେଲ୍ ହାଉସ୍ ଗୁଟେ ଭିତରକେ ଆମେ ଏବେ ଏଣ୍ଟ୍ରି କର୍ମା। ଇଟା ଘରର୍ ଗ୍ରାଉଣ୍ଡ ଫ୍ଲୋର୍ ଏ, ଆଉ ହଲ୍ ଟାଇପ୍‌ରେ ଇଟା କେତେ ସୁନ୍ଦର ହିସାବେ ଡେକୋରେଟ୍ କରାହେଇଛେ ଦେଖୁନ୍। ଇଟା ଷ୍ଟୋରେଜ୍ ଏ। ଏବେ ଚାଲୁନ୍ ଯିମା ଫାର୍ଷ୍ଟ ଫ୍ଲୋର୍‌କେ। ଇଟା ଦେଖୁନ୍, ବହୁତ ବଡ଼ ହଲ୍ ଗୁଟେ ଅଛେ ଇଟା, ଆଉ ହଲ୍‌ର ସାଙ୍ଗେ ମିଶିକି କିଚେନ୍ ସେଟଅପ୍ କରାହେଇଛେ। ଦେଖୁନ୍, କିଚେନ୍ ଆଉ ଡାଇନିଂର ସେଟଅପ୍‌ଟା କେତେ ବଢ଼ିଆ ହିସାବେ କରାହେଇଛେ ଯେ। ଘର୍ ମାନକର୍ ଇ ଜାଗାଟା ମତେ ଦେଖବାର୍‌କେ ସବୁଥିରୁ ବହୁତ ବଢ଼ିଆ ଲାଗ୍‌ସି। ଆଉ ଦେଖୁନ୍, ପାଟିଓର ଭ୍ୟୁଟା ଏନୁ କେନ୍ତା ବହୁତ ବଢ଼ିଆ ଦିଶୁଛେ ଯେ। ଏବେ ଚାଲୁନ୍ ଯିମା ସେକେଣ୍ଡ ଫ୍ଲୋର୍‌କେ, ଆଉ ହେନ ରୁମ୍ ମାନେ କେନ୍ତା କେନ୍ତା ଅଛେ ଦେଖମା, ଆଉ କେନ୍ ଟାଇପ୍‌ର ସଜା ହେଇଛେ ଯେ। ଇଟା ହଉଛେ ମାଷ୍ଟର ବେଡରୁମ୍। ରୁମ୍‌ଟା ବହୁତ ବଢ଼ିଆ ସେ ସଜା ହେଇଛେ, ଗୁଟେ ସିମ୍ପଲ୍ ଆଉ ୟୁନିକ୍ ହିସାବେ ସଜା ହେଇଛେ, ସେଥିର୍ଲାଗି ବୋଲି ଦେଖବାର୍‌କେ ବହୁତ ବଢ଼ିଆ ଲାଗୁଛେ। ଇ ଫ୍ଲୋର୍‌ରେ ତିନିଟା ବେଡରୁମ୍ ଅଛେ, ମାଷ୍ଟର ବେଡରୁମ୍, ଷ୍ଟଡି ରୁମ୍ ଆଉ ଗେଷ୍ଟ ରୁମ୍। ଆଉ ଇଟା କମନ୍ ବାଥରୁମ୍ ଗୁଟେ ଏ। ଇଟା ଗୁଟେ ଛୋଟ ରୁମ୍ ଏ, ଇଟା କି ଅଫିସ୍ ରୁମ୍ ହଉ କି କିଡ୍ସ ରୁମ୍ ହଉ, ୟା ଏବେ ତ କୋରୋନା ଟାଇମ୍‌ରେ ଅଫିସ୍ ରୁମ୍ ହିସାବେ ବହୁତ ଭଲସେ ସୁଇଟେବଲ୍ ହେବା ଇ ରୁମ୍‌ଟା। ଆଉ ଇଟା ତ ଗଲା ଷ୍ଟଡି ରୁମ୍, ଆଉ ଷ୍ଟଡି ରୁମ୍‌ର ଜଷ୍ଟ ଫ୍ରଣ୍ଟ ଇଟା ରହୁଛେ ଗେଷ୍ଟ ରୁମ୍। ଆଶା କରୁଛେଁ ଆଜିର୍ ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାକେ ନାଇଁ ଭୁଲବେ। ଆଉ ସବସ୍କ୍ରାଇବ୍ କଲା ବେଲେ ବେଲ୍ ଆଇକନ୍ଟାକେ କ୍ଲିକ୍ କରିଦେବେ। Till then, bye bye.